ନମସ୍କାର ଫ୍ରେଣ୍ଡ, ଆଜି ମୁଇଁ କହେମି ପ୍ୟାନ୍ କାର୍ଡ଼ କେନ୍ତା ଅନଲାଇନ୍ ଆପ୍ଲାଏ କରସନ୍, ସେ ବିଷୟରେ ମୁଇଁ କିଛି କହେମି। ତ ଭିଡ଼ିଓଟା ଷ୍ଟାର୍ଟ କରବାର୍ ପୂର୍ବରୁ କାଣା କାଣା ଡକୁମେଣ୍ଟ ପତର୍ ଲାଗ୍ସି? ଆଧାର କାର୍ଡ଼ ଲାଗ୍ସି, ଆଧାର କାର୍ଡ଼ରେ ମୋବାଇଲ୍ ନମ୍ବର ଥିବାର ଜରୁରୀ ଏ। ତାପରେ ହେଇଯିବା। ତ ସି ମୋର୍ରେ କ୍ଲିକ୍ କରୁନ୍। ସି ମୋର୍ରେ କ୍ଲିକ୍ କଲା ପରେ ଆମର୍ ଇ-ପ୍ୟାନ୍ ଅଛେ, ସେଠାନେ ଯାଇକରି ଆମେ କ୍ଲିକ୍ କର୍ମା। ତ ସେନ ଆମେ ଯାଇକରି କ୍ଲିକ୍ କରୁଁ। ତ ନେକ୍ସଟ ଷ୍ଟେପ୍ ଦେଖାଲା, Get new PAN or check status। ତ ଇ ଗେଟ୍ ନ୍ୟୁ ପ୍ୟାନ୍ରେ ଆମେ କ୍ଲିକ୍ କଲେ ନୂଆ ପ୍ୟାନ୍ କାର୍ଡ଼ ବନାମା, ଆଉ ଚେକ୍ ଷ୍ଟାଟସ୍ରେ କ୍ଲିକ୍ କର୍ମା ତ ଆମେ ଯେନ୍ ପ୍ୟାନ୍ କାର୍ଡ଼ ବନା ହେଇଥିବା ସେଟା ଚେକ୍ କରିପାର୍ମା। ତ ଆମେ ଫାର୍ଷ୍ଟ ଅପସନ୍ରେ କ୍ଲିକ୍ କର୍ମା, କାଁ କରି ବୋଲେ ଆମକୁ ପ୍ୟାନ୍ କାର୍ଡ଼ ବନାବାର୍ ଅଛି। ଫାର୍ଷ୍ଟ ଅପସନ୍ରେ କ୍ଲିକ୍ କର୍ମା ବୋଲେ ଆମେ ଫାର୍ଷ୍ଟ ଅପସନ୍ରେ କ୍ଲିକ୍ କନା, ଆମର୍ ଆଧାର ନମ୍ବର ଇନ ଦେବାର୍କେ ପଡ଼ବା ଆମକୁ। ଆଧାର ନମ୍ବର ଦେଇକରି ସେ ଟିକ୍ ଚିହ୍ନାରେ ଟିକ୍ ଦେଇକରି ଆମକୁ କଣ୍ଟିନ୍ୟୁରେ କ୍ଲିକ୍ କରବାକେ ପଡ଼ବା। ତ ଆମେ କଣ୍ଟିନ୍ୟୁରେ କ୍ଲିକ୍ କର୍ମା। ତ କଣ୍ଟିନ୍ୟୁରେ କ୍ଲିକ୍ କଲା ପରେ ଆମର୍ OTP ଆସ୍ବା ଆଣ୍ଡ ଟର୍ମ ଆଣ୍ଡ କଣ୍ଡିସନ୍ ଆମକୁ ପଢ଼ବାର୍କେ ପଡ଼ବା। ଯେତେ ଅଛେ ପଢ଼ିଦେବେ, ସବୁ କିଛି ପଢ଼ିଦେବେ। ଆଉ ସେ ଟିକ୍ ଚିହ୍ନାଟେ ଅଛେ, ସେନ ଟିକ୍ ଚିହ୍ନାରେ ଆମକୁ ଟର୍ମ ଆଣ୍ଡ କଣ୍ଡିସନ୍ ପଢ଼ିକରି ଟିକ୍ ଚିହ୍ନାରେ କ୍ଲିକ୍ କରବାର୍କେ ପଡ଼ବା। ତ ଆମେ ଯାଇକରି ଟିକ୍ ଚିହ୍ନାରେ କ୍ଲିକ୍ କରିକରି କଣ୍ଟିନ୍ୟୁରେ କ୍ଲିକ୍ କରିଦେମା। ତ ଆଧାରରେ ଯେନ୍ ମୋବାଇଲ୍ ନମ୍ବର ଅଛେ, ସେ ମୋବାଇଲ୍ ନମ୍ବରରେ ଗୁଟେ OTP ଆଏବା। ସେ OTP ଆସ୍ଲା ପରେ ଆମକୁ ଫେର୍ ସେ ଟିକ୍ ଚିହ୍ନାରେ କ୍ଲିକ୍ କରବାର୍କେ ପଡ଼ବା। ତ ଯୋଉ ଟିକ୍ ଚିହ୍ନାରେ ଆମେ କ୍ଲିକ୍ କର୍ମା, ତ ଟିକ୍ ଚିହ୍ନାରେ ଏବେ କ୍ଲିକ୍ କଲା ପରେ ଆମେ କଣ୍ଟିନ୍ୟୁରେ କ୍ଲିକ୍ କର୍ମା। ତ କଣ୍ଟିନ୍ୟୁରେ ଆମେ କ୍ଲିକ୍ କଲା ପରେ ଆମେ ନେକ୍ସଟ ଷ୍ଟେପ୍କେ ଯିମା। ଆଧାର, ଆପଣଙ୍କର ଆଧାର ଦେଖେଇଦେବା, ପୁରା ସବୁ କିଛି ଦେଖେଇଦେବା। ଆଧାର, ଆପଣଙ୍କର ନାଁ, ଆପଣଙ୍କର ଡେଟ୍ ଅଫ୍ ବାର୍ଥ, ଫିମେଲ୍ କି ମେଲ୍, ଏ ସବୁ କିଛି ଦେଖେଇଦେବା। ତ ଆପଣଙ୍କର ମୋବାଇଲ୍ ନମ୍ବର ଦେଖେଇଦେବା। ତ ଆପଣଙ୍କର ଇମେଲ୍କେ ଭେରିଫାଏ କରବାର୍ ଲାଗି କହେବା। ତ ଇମେଲ୍କେ ଆପଣ ଭେରିଫାଏ କରିଦେବେ। ଇମେଲ୍କେ ଆପଣ ଭେରିଫାଏ କରିଦେବେ। ଇମେଲ୍ କେନ୍ତା ଭେରିଫାଏ କରବେ, ଭେରିଫାଏ କଲେ କି ଫିର୍ ଗୁଟେ OTP ଯିବା। OTP ଗଲେ କି OTP ଆପଣଙ୍କୁ ସବମିଟ୍ କରବାର୍କେ ପଡ଼ବା। ସବମିଟ୍ କଲା ପରେ ଗୁଟେ ଟିକ୍ ଚିହ୍ନାଟେ ଫିର୍ ଆଏବା, ସେ ଟିକ୍ ଚିହ୍ନା ଲ ଟଚ୍ କରିକିରି ଫିର୍ କଣ୍ଟିନ୍ୟୁ କରବାର୍କେ ପଡ଼ବା। କଣ୍ଟିନ୍ୟୁ କରି ସାରଲା ପରେ ଆପଣଙ୍କର ପ୍ୟାନ୍ କାର୍ଡ଼ ରେଡ଼ି ହେଇଯିବା। ଗୋ ଟୁ ଲଗ୍ଇନ୍ କହେଲା, ଆପଣଙ୍କର ଯେନ୍ ନମ୍ବରଟା ଅଛି, ସେ ନମ୍ବରଟା ସ୍କ୍ରିନ୍ରେ ଦିଖୁଛେ, ସେ ନମ୍ବରକେ ଆପଣକେ ରଖବାର୍କେ ପଡ଼ବା, ସ୍କ୍ରିନସଟ୍ ମାରିକି ରଖବାର୍କେ ପଡ଼ବା। ଯେତେବେଲେ ଆପଣ ପ୍ୟାନ୍ କାର୍ଡ଼ ଡାଉନଲୋଡ଼୍ କରବେ, ଯେନ୍ ଅପସନ୍ରେ, ଏ ଅପସନ୍ ଦେଖୁଛେ ଏବେ, ଇ-ପ୍ୟାନ୍ରେ ଟଚ୍ କରିକିରି ଯେନ୍ ନମ୍ବରଟା ଅଛି, ସେ ନମ୍ବରକେ ଆପଣ ଚେକ୍ ଷ୍ଟାଟସ୍ ନ ଦେବେ ବୋଇଲେ ଆପଣଙ୍କର ପ୍ୟାନ୍ କାର୍ଡ଼ ବନିକରି ରେଡ଼ି ହେଇଯିବା 10 ମିନିଟ୍ ଭିତରେ। ଆପଣଙ୍କ 10 ମିନିଟ୍ ୱେଟ୍ କରବାର୍କେ ପଡ଼ବା। ତାପରେ ଇନୁ ଆଧାର ନମ୍ବର ଦେବାର୍କେ ପଡ଼ବା। ଇନୁ ଆଧାର ନମ୍ବର ଦେଇକରି ଆମେ କଣ୍ଟିନ୍ୟୁ କରିଦେମା। କଣ୍ଟିନ୍ୟୁ କରି ସାରିଲା ପରେ ଫିର୍ ଗୁଟେ OTP ଯିବା। ଯେତେବେଲେ OTP ହେଇ ଗଲା ପରେ କଣ୍ଟିନ୍ୟୁ କରିଦେମା ଆମେ। କଣ୍ଟିନ୍ୟୁ କରିଦେଇ ସାରିଲା ପରେ ଆମର୍ ପ୍ୟାନ୍ କାର୍ଡ଼ ରେଡ଼ି ହେଇଯିବା ପୁରା। ପ୍ୟାନ୍ କାର୍ଡ଼ ରେଡ଼ି ହେଇଗଲା ପରେ ଡାଉନଲୋଡ଼ରେ କ୍ଲିକ୍ କର୍ମା। ଆର୍ ପ୍ୟାନ୍ କାର୍ଡ଼ର ତାର୍ ପାସୱାର୍ଡ଼ଟା ହଉଛେ, ପ୍ୟାନ୍ କାର୍ଡ଼ର ପାସୱାର୍ଡ଼ ସେନ ଲାଗ୍ବା। ତାକର୍ ଡେଟ୍ ଅଫ୍ ବାର୍ଥ ହଉଛେ ପ୍ୟାନ୍ କାର୍ଡ଼ର ପାସୱାର୍ଡ଼। ସେ ପାସୱାର୍ଡ଼ଟା ଦେଇ ସାରିଲା ପରେ ଆମର୍ କମ୍ପ୍ଲିଟ୍ ପ୍ରୋସେସ୍ ଫିନିଶ୍ ହେଇଯିବା ପରେ ପ୍ୟାନ୍ କାର୍ଡ଼ଟା ଡାଉନଲୋଡ଼୍ ହେଇଯିବା। ଆମର୍ ଚ୍ୟାନେଲ୍ରେ ଯଦି ନୂଆ ଦେଖୁଛ ବୋଇଲେ ସବସ୍କ୍ରାଇବ୍ କର, ସେୟାର କର, ଲାଇକ୍ କର, କମେଣ୍ଟ କର। ଆର୍ କେନ୍ତା ଭିଡ଼ିଓ ଦେଖବାର୍ ଅଛି ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର।